ପାସଙ୍ଗ। ହଏ। ଚାଲ ଯିମା ଶ୍ୟାମ ବନ୍ଧୁର ପାସରେ ନାରୀ ସ। ଆହା। ମକର ଚାଲ ଯିମା ଶ୍ୟାମ ବନ୍ଧୁର ପାସ। ଆର୍ ଚାଲ ଯିମା ଶ୍ୟାମ ବନ୍ଧୁର ପାସ। ଚାଲ ଯିମା ଶ୍ୟାମ ବନ୍ଧୁର ପାସରେ ନାରୀ ସ। ମକର ଚାଲ ଯିମା ଶ୍ୟାମ ବନ୍ଧୁର ପାସ। ଏ ମକର, ବାବା। ଏ ବହୁତ ଯେ ଆଶା କରି, କହିଛନ୍ତି ସେ ମାଧଇ ଲୋ, କହିଛନ୍ତି ସେ ମାଧଇ। ବାଟ ଚାହୁଁଥିବେ ହୃଷିକେଶ। ଆର୍ ବାଟ ଚାହୁଁଥିବେ ହୃଷିକେଶରେ ନାରୀ ସ। ମକର ଚାଲ ଯିମା ଶ୍ୟାମ ବନ୍ଧୁର ପାସ। ଏ ତ୍ରେତୟା ଯୁଗର ଗିର ମନେ ରଖ ନାରୀ ରାଜ ଲୋ, ମନେ ରଖ ନାରୀ ରାଜ। ରଖିଥା, ତୁଇ ରଖିଥା। ତ୍ରେତୟା ଯୁଗରେ ସତ୍ୟ କରିଥିଲ ବୋଲିକରି ସେ ପିଲା ମତେ ତୁମର ନିକେ ପଠେଇଛନ୍। ଶୁନ ତ, ଶୁନ ତ। ସେ ପିଲା ତ ମତେ ବି ମନକେ ନି କଲା, ମୋର ବହୁକେ ମନ କରିଛି। ହଁ। ତତେ କେନ୍ତା ନି କଲା ରେ, ମାଇ ପର ପିଲେ? ଏ ମା, ମୁଇଁ ତ କହେଲି ଯେ ମୋର ତ ଏକ୍ସପାୟରି ଡେଟ୍ ଗଲାନ ବୋଇଲେ, ବୁଢ଼ା ବୁଢ଼ୀ ନ ବୋଇଲେ। ଏ ତ୍ରେତୟା ଯୁଗର ଗିର ମନେ ରଖ ନାରୀ ରାଜ ଲୋ, ମନେ ରଖ ନାରୀ ରାଜ। ଋଷି ମେଲେ କରିଛ ସଂକଳ୍ପ। କରିଥା। ସେ ଋଷି ମେଲେ କରିଛ ସଂକଳ୍ପରେ ନାରୀ ସ। ମକର ଚାଲ ଯିମା ଶ୍ୟାମ ବନ୍ଧୁର ପାସ। ଏ ମକର, ବାବା। ଜୁହାର କରି କହୁଛ ମକର, ଥରେ ବାଗୁଛ। ସଜନୀ ଲୋ, ଏ ଯାହା ହେଲା ହେଲାନ, ଗୁଡ଼କେ ଉଷନା ପାଇଲାନ। ଦେଖ, ସକାଲେ ପାଇଲାନ ଭେ, ତୁମେ ଯାଅ, ବାବୁ କହିଦେବ, ବାବୁ ନି ଆସବେ ଲୋ। ତୁମେ ନି ଯାଅ। ଆମେ ନାଇଁ ବେଲେ ନାଇଁ, ଆରେ ହଁ ବେଲେ ହଁ। ସତେ ଲୋ। ଯାଇଥିଲେ ମନେ ହେଇତା। ତାହେଲେ ଗୁଟେ କଥା କହେବ ବାବୁକେ ଲୋ। ଯଦି ମୁଇଁ ବାବୁ ନିକେ ଯିମି, କାଁ ବୋଲିକିରି କହେମି? ତୁମେ କାଁ ବୋଲବ ଜାନିଛ? ହଁ। ଏ ନନୀ ଲୋ, ଫୁଲ ଫୁଟିଛି ରେ ମାଖିବାକୁ କେହି ନାହିଁ। ମାଖିଥିଲେ ହନୁ ଦିଶେ କେଡ଼େ ତନୁ। ମାଖି ଦେହ ଅଶୋଭା ଦିଶଇ। ଫୁଲ ଫୁଟିଛି ରେ ମାଖିବାକୁ କେହି ନାହିଁ। ସଜନୀ ଲୋ, ବ୍ରହ୍ମା ବିଷ୍ଣୁ ଶିବ ଏହି ତିନି ଦେବ ସେ ଫୁଲ ଛୁଇଁଲେ ନାହିଁ। ଫୁଲ ଫୁଟିଛି ରେ ମାଖିବାକୁ କେହି ନାହିଁ। ତୁମେ ଖାଲି ଏତେ ସେ ପିଲା କହିଦେବ। ଦେଖ, ସମୟ ବିତି ସେ ପିଲା ଆମର ଘର। ତୁମେ ଯାଅ, ଯାଅ। ଠିକ ଅଛି ମକର। ସେ ଫୁଲଟା ପିଲା ଧରିକି ଆସିବେ, ବିଶ୍ୱାସ କରିବେ। ଆଗୋ ଦୂତିକା ବୋଇଲେ ଯାଉଛି ମୁଇଁ, ମୋର ବୋଲ ସନିଏ ମାନିଲ ନାଇଁ। ଏ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁ ଟେକର, ଘିଚିବା ବୁଢ଼ା ହୁଡ଼ାର। ଆଜ୍ ନି ଦଉଁ କାଁ ବୋଲଛେଁ? ନାଇଁ ଗୋ, ମୋର୍ ଦରକାର ନିନ। ଆସ, କହେମି କଥା। କାଣା? ଏ ମକର। ଏଡ଼େ, ମା, ମୋର୍ ମୁନକର ଦ୍ୱାରା ମୁଇଁ କେତେ କେତେ ରଖିଛେଁ। ର, ଇଟା କାଣା ଲଗେଇ ଦେଖମା ଟିକେ। କାଣା? କେନ୍ଟା କାଣା? କାଣା ଖୁଲମୁ? କିଛି ନି ଖୁଲୁ ରେ। ସଜନୀ, ଏ ଆସ ଲୋ, ତମେ ସିନା ନି ଜାନଲ ଯେ ଛୁଚା ମୁନାକେ ହଲେଇ, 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 ହଲେଇ ଆଏଲ। ତମର ଘରେ ଛୁଆ ପୁତା ଦୁଇଟା ଅଛନ୍। ହେ ପୂଜାରୀ ନୁ କାଣା ମାଗିନ୍ ଦିଅ। ଆଗୋ ପୂଜାରୀ, ସେ ଝୁମକା ଲଡୁ ଦେ ତ ଗୋ। ଏ କପଟ କରି ମହତେ, ଏ ଦୂତୀ ନେବୁ ଭୁଲାଇ ରେ, ନେବୁ ଭୁଲାଇ। ଏ ଦୂତୀ ନେବୁ ଭୁଲାଇ ରେ, ନେବୁ ଭୁଲାଇ। ଆର୍ କପଟ କରି ମହତେ। ମୋର୍ ଛୁଆ ମୁଖ ନିଶ୍ୱାସ ପଡ଼ବା ଭାଇ, କେ ମନକୁ। ନିଶ୍ୱାସ ପଡ଼ବା? ଇହାଦେ ଅନ୍ କରା କହିଦେ। ଆଗୋ କପଟରେ ଦିନେ ସେ ଦଶାନନ। ଯୁଗୀ ଭେଷ ହୋଇଲା ପୁଣ ଆଲୋ ଦୂତୀକେ ଶୁଣ। ଆର୍ ସୀତା ଟାନି ନେଲା ସେ ରଥ ପରକେ। ଆର୍ ସୀତା ଟାନି ନେଲା ରଥ ପରକେ ଲୋ, ହେ କପଟ କରି ମତେ। ଏ, ତମେ ଯେନ୍ତା ପଡ଼ିଛ ମରି ମୁରା ଯିବା କାଁ ବୋଲୁଛା ଲୋ? ଏ, ମିତା ମାର୍ସା ଲୋକେ ଯେନ୍ ପିଟା ପିଟି ନାଇଁ କରୁଛୁ କାଁ? ହେ, ତୋର୍ ହାତ ଗୋଡ଼ ସିଓର କିରା ବାଜେ। ହେଇ। ନନୀ, ଆଗୋ କପଟରେ ଦିନେ ପୁତନା ନାରୀ। ସ୍ତନେ ବିଷ ଥିଲାଟି ଭରି ଲୋ, ଦୂତୀ ଚତୁରୀ ତୁଇ ଯା ଯା ନ ଫେରି। ଦୁଃଖ ଦେଖ ରେ। ପେଟେ, ପେଟେ, ପେଟେ। ଏ ବା, ଦୂତୀଟାର ହୋସ୍ ନାଇଁ ନ, ଗାଏ। ଆର୍ କପଟିଆ ହରି ମୋର୍ କପଟେ ମାଜିଲେ। ଏ କପଟିଆ ହରି ଗା କପଟେ ମାଜିଲେ। ଆର୍ କିଏ ନାଇଁ ଚିହ୍ନି ସୁରୂପୀ ଲାଗେ ଲୋ। ଆର୍ କପଟ କରି ମତେ। ନନୀ, ଏ ମରି ମରି ଯିବା ନ, ଚାଲ, ହେତେ ଥେଇ ଦିଅ ନ, ଆସ, ପଲେଇ ଆସ। ଆଗୋ ମାମୁଁ, ଜହ ଉର୍ଗା ହେଇଯିବୁ ଗୋ ପିଲା। କିଛି ନି ଗୋ, କିଛି ନି ଦିଏ। No setting, no setting. କାଁ ହେଲା କେ? ଗାଡ୍ ସାର୍ ବୁଆ କା ବାହାର୍ ନି ଛୁ ବୋଲଛୁ କେଁ? ତତେ ସରମ୍ ନି ରହିଛା? ତତେ ନି ଦିଆ ଜହ। ସଖା, ତାହେଲେ କେତେବେଲୁ ଆସଲ ନ? ଆର୍ ଦୂତୀ ଘର୍ ସେ କେନେ ଅଛନ୍? ଆହା। ଆରେ, ଦୂତୀ ଘର୍ ସେ, ମୁଇଁ ବି ତୋର୍ ମାଇ ଘରକେ ଯାଇଥିଲି। ହଁ। କେନ୍ତା ତୋର୍ ମାଇ ଘରକେ ପଲେଇ ଗଲୁ ପିଲା। ନୂଆ କୁ ନୂଆ କେବେ ନି ଆସନ ବୋଲି ଚର୍ଚ୍ଚା ବାର୍ଚ୍ଚା ଧୁମ୍ କଲେ। ହେଟା ମୁଇଁ ଜାନୁଛେଁ। ଏ, ଖାଇବା ପିଇବା କେ ଦେଲେ ବୋ। ହଁ, ହଁ। କାଁ କରି ଦେଖ, ମୋର୍ ମାଇ ମାମୁଁ ଘର୍ କିଛି ଅଭାବ ନାଇଁ ନ। ଆରେ ଦହି, ମହି, ଗୁରସ୍, ଖିରସା, ତମର ଦୁହି ଲୋକେ ସଫିସିଏଣ୍ଟ ହିସାବେ ଦେଇଥିବେ। ଦେଲେ ଯେ, ମୁଇଁ ନାଇଁ ବୋଲବାର୍ ତକ୍ ଦେଲି। ଦୁରିଆ ରାସ୍ତାରୁ ଯାଇଛୁ ବାବୁ, ମୋର୍ ଲାଗି ଖଟିଆଟେ ପାଇଦେଲେ, ମୁଇଁ ଟିକେ ରେଷ୍ଟ ନେଲି ବୋଲ ତ। ଇଟା ବହୁତ ପୁରାତନିଆ ମକରକେ ମକର ଭେଟ ଘାଟ ପଡ଼ି ଯାଇଛନ୍। ବାବୁ, ଟିକେ ଯାଇଛେ କି ନାଇଁ ଯାଇଛେ, ମାର୍ କେଜି ଚାନା ଆନା ହେଇଗଲା। ମାର୍ କେଜି କେତେ? ଚାନା ଆନା, ଦୁତି ବସ୍ତା ବାଟେ ତୋର୍ ଲାଗି ଆନଛନ୍ ଅଧା ଦୂର ଯା ପରେ। ଚାଲ୍ ଦେଖି ଯିମା, ଚାଲ୍ ବୁଢ଼ା ବୁଢ଼ୀ ଲୋକ୍। ତୁଇ ଆଘେ ଚାଲ୍, ମୁଇଁ ତୋର୍ ପଛେ ପଛେ ଯିମି। ଚାଲ୍, ଯେନ୍ ଆଡ଼େ ଇଚ୍ଛା ସିଆଡ଼େ ଚାଲ୍। ଆରେ ବୁଢ଼ା ମାନେ କାଁ ବୋଲସନ୍ ଜାନିଛୁ? ହଁ। ବାଟେ ଘାଟେ ନାଲ ନଲିଆ ଥି ନଙ୍ଗଲା ଦେବତା ବାହାରସନ୍। ଏ ଭକୁଆ। ନଙ୍ଗଲା ଦେବତା ନୁହେଁ, ମଙ୍ଗଳା ଦେବତା। ମାସ କିନି ଜୁହାର ମା ମଙ୍ଗଳା, ମତେ ବଡ଼ା ଡର ଲାଗ୍ସି। ହଁ। ଦେଖ ତ, ଘଙ୍ଗ ହେଇକିରି କାଣା ପଡ଼ିଛେ, ଲାଲ ଗଲ ଗଲ ଦିଶଛେ। ପିଲା ଇନ ଗନ୍ଧୁଛେ, କାଣା ମରିଛେ କାଁ ହେଲେ? ଆଁ? କାଣା ମରିଥିବେ, କୁକୁର ମାକର ମରିଥିବେ, ଚାଲ୍ ପଲାମା ଜଲଦି। ଟିକେ ଦେଖମି କେ? ଯା। କିଛି ନି ହୁଏ ତ। ସଖା! ହଁ। ଇଟା ଆମର୍ ଦୂତୀ ଆଏ ଗୋ। ଆମର୍ ଦୂତୀ? ତ ଗୁଟେ କଥା କହ। ସଜନୀ, ବାବୁ ଘରେ ପରେ ଆସଲେ ନ, ଆର୍ ତୁମେ ପରେ ଉଠ। ସଜନୀ, ବାବୁ ଆଇଲେ, ନେ ଉଠ। ନାଇଁ ଉଠବାର୍। ମୁଇଁ ମାଡ଼ ବଲି ମାଡ଼ ଖାଇଲି ବାବୁ ଗୋ। ହେ ମା, ଆମର୍ ଠାକୁରପାଲି ବଡ଼ ଗାଁରେ ରାଗେ ରାଗେ ଦେ, ରାଗେ ରାଗେ ଦେବୁ। ମାଡ଼ ଖାଇଲି ରଜା ଗୋ। ଦେଖ, ଦେଖ ବାବୁ, ମୋର୍ ଲଙ୍ଗଳା ହାଡ଼ି ଦେଇଛେ। ଆରେ, ବାବୁ। ହଁ। ଲଙ୍ଗଳା ହାଡ଼ି ଦେଇଛେ। ଦୂତୀ କେନକେ ଗଲେ? ହଁ। କେନକେ ଧାନ ଦାଇ ଗଲେ, କେନେ ଦା ବଜାଇଲେ, ଆମର ଇ ଗଲା ବେଲେ କାଁ କରମୁ? ଆମେ କାଁ କରମୁ ବୋଲଛୁ? ତୁଇ ତ ଗାଁର ତାକର ହରୁ ଗୋଡ଼କେ ଧରିକି ପଲେଇ ଆଇଲୁ। କାଣା? କାଣା ଧରିକିରି ପଲେଇ ଆସିଲା? କେତେ ମାର ଖାଲି, ତୋର ଲାଗି ବି ମାର ଖାଲି। କିଏ? ତୁମେ ମୋର ସାଙ୍ଗେ ଜିତଲ, ତୁମେ କିନା ମତେ ମାର ବୋଲି ମାର ଦେଇଛନ ନା ପିଲା। ଦିଦି କେରେ ସଲ୍ଲି ପଲେଇ ଲାଗୁଛେ ଦେଖ ତ। ହଁ। କାଁ ହେଲା ଯେ? ଆହା। ବାବୁ ଗୋ, ହଁ। ଆଗୋ ଦୂତୀ ବୋଲେ ତୁମ ବଚନେ ଗଲି, ଅନେକ ପ୍ରକାରେ ତାକୁ କହିଲି। ସେ ବୋଇଲେ କୃଷ୍ଣ ମୋର ଭଣଜା, ମୁଁ ବୋଇଲି ବସୁଦେବ ତନୁଜା ଯେ, ଭାଇ କେହି କହି ରହିଲା ମୌନେ। ନିରାଶ ହୋଇଲି ଗୋ ତୁମକୁ କହିଲି, ନିରାଶ ହୋଇଲି ମା ତୁମକୁ କହିଲି, ବାପ ଧନ ନୀଳମଣି ଗୋ, ଯାଉଛି ମୋର ସଦନ। ବାବୁ ଗୋ, ହଁ। ତୁମର ମାଇ ଘରେ ବିଲକୁଲ, ବିଲକୁଲ ନାଇଁ ବୋଇଲେ, କେତେ କରି କହିଲି, ବିଲକୁଲ, ବିଲକୁଲ ନାଇଁ ବୋଇଲେ। ନାଇଁ ବୋଇଲେ, ଯେନ୍ତା ନାଇଁ ବୋଇଲେ ତୁମେ ହେନ୍ତା ପଲେଇଛ। ଆର୍ କେନ୍ତା କରମି, ଯେ ନାଇଁ ବୋଇଲେ ଆର୍ କାଁ କରମି ନା ଗୋ ବାବୁ? ହଁ। ଯେ ଗୁଟେ କଥା କହ, ହଁ। ତୁମେ ଆର୍ ଘାନି ଯାତ? ଏ ମା, ଆର୍ ମତେ ନି କହନ ପିଲା, ଯା ତ ମାଡ଼େ ସିଝିଛେ, ଇହାଦେ ଗଲେ ତ ଆର୍ ନାଇଁ ନ, ଘରେ ବି ଝପେଇ ଦେବେ। ଆଚ୍ଛା, ତାହେଲେ ମା, ତୁମେ ଯିଅ ବାବୁ, ତୁମର ଉପାୟ ତୁମେ କର ପିଲା। ଦୂତୀ ଚଲିଲେ ନିଜ ସଦନ। ଆଗୋ, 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 ଆଗୋ। କାଣା? ଯେ ମୋର୍ ମାଇ ଘରେ ଆର୍ କିଛି ନି କହି? ନାଇଁ କହେବା ନା କହିଛ। ମା, ଫୁଲ୍ ପୁରା ଫୁଟିଛେ, ସେ ଫୁଲ୍ କେ କିଏ ଖୁଚବାର୍ ଲେ ନାଇଁ ନ ପରେ। ତୁମେ ଫେର୍ ଯାଇକରି ଖୁଚବ। ହେନ୍ତା ବୋଲଛ? ହଁ, ହେନ୍ତା ବୋଲଛନ୍, ଫୁଲ୍ଟା ନି ରେ। ଫୁଲ୍ ଫୁଟିଛେ, ଫୁଲ୍ ଖୁଚବାର୍ ଲେ କିଏ ନି ନ ପରେ ମା, ତୁମେ ଯିବ ପରେ ଖୁଚବ ସେ ଫୁଲ୍ କେ। କେ କାଏ ଫୁଲ୍ ଗୋ? ମା, ସେ ଫୁଲର୍ ନାଁ ନି ଧରି ଫୁଲ୍ କାଲି ବୋଲେ। ଫୁଲ ଫୁଟିଛି, ଖୁଚବାର୍ ଲେ କିଏ ନି ନ ବୋଲେ ନା ଆଗୋ। ବେଲେ ହେଟା ଆମର୍ ଲାଗି ରଖିଦେଇଥିବେ ନି ପିଲା। ତୁମର୍ ଲାଗି ହେଇଥିବା। ଏ ତୁମେ ଯ ବାବୁ, ଦୂତୀ ଚାଲିଲେ ନିଜ ସଦନ। ରାଧାପୁରେ ବିଜେ ଭଗବାନ ହେ ହରି ନାରାୟଣ। ରାଧାପୁରେ ବିଜେ ନାରାୟଣ।